ତ ଇଟା ଦେଖୁନ୍ ଫ୍ରେଣ୍ଡ, ସକାଲ ଟାଇମ୍ ଥିଲା ଆଉ ମୋର୍ ମା ଇଟା ବନେଇଥିଲା ପିଠା। ଆଉ ଇଟା ହଉଛେ ବବରା ପିଠା, ବନେ ଗୁଡ଼ାକେ ବବରା ପିଠା ବନା ହେଇଥିଲା। ଆଉ ଇନ ଚାହା ବସେଇଛେ। ତ ଆଏଜକା କିନି ମୋର୍ ବାପାର ଛୁଟି ଥିଲା, ମାନେ ଶୁକ୍ରବାର କି ଶୁକ୍ରବାର ଛୁଟି ଥିସି କିନି, ବୋଇଲେ ଟିକେ ଲେଟ୍ରେ ଭିଡିଓଟା ଯାଉଛେ। ଇଟା ବୋଧେ ଶନିବାର ଦିନର ଭିଡିଓ ଥିଲା କି କେନ୍ତା, ସୋର୍ ନାଇଁ ହେବାର୍। ତ ଇନ ମୁଇଁ କୁଇଲେର୍ ଶାଗ୍ ଦେଖୁନ୍ ବହରେଇଥିଲି, ବାଛିକିରି ଇଟା ରଖା ହେଇଥିଲା ଅଧାତିଆ, ଅଧାତିଆ ବାଛବାର୍କେ ବାକି ଥିଲା। ତ ଆଏଜକା କିନି କାଣା କହେମି ଆଉ, ମୋର୍ ନାନୀ ଦାଦା ପଲାବେ ଘରକେ, ଯେନ୍ଥିର୍ ଲାଗି ମୁଇଁ କୁଇଲେର୍ ଶାଗ୍କେ ଭାଜି ଦେବି, ଜଲ୍ଦି ଖାଇ ପିଇକରି ଯିବେ। ଭିଡିଓ ମାନେ କିନି ଲେଟ୍ ଲେଟ୍ରେ ଅପଲୋଡ୍ ହଉଛି, କାଏଁଯେ ବେଲେ ମଝିଥି ଗ୍ୟାପ୍ ହେଇଯାଉଛେ ନା ଦିନେ ବେଲେ, ତ ହେଥିଲାଗି ଟାଇମ୍ କେ ଟାଇମ୍ ନା ପହଞ୍ଚି ପାରବାର୍। ଆଉ କାଏଲ୍ ବି ଭିଡିଓ ନାଇଁ ଦେଇ, କାଏଲ୍ ଏଡିଟିଂ ତ କରିଦେଇଥିଲି, ବାକି ଅପଲୋଡ୍ ଲାଗି ଟାଇମ୍ ଲାଗିଥିତା, ରାଏତ୍ ହେଇଯାଇତା। ତ ରାଏତ୍ ହେଲେ ଫେର୍ ମୋର୍ ଭ୍ୟୁଜ୍ ଡାଉନ୍ ହେଇଯାଏସି, ହେଥିର୍ଲାଗି ବୋଲିକରି। ଆଉ ଗୁଟେ ଖୁସଖବରି ଆପଣମାନଙ୍କୁ ବତାମି କାଣା ଏ ଯେ, ଆଉ ଇନ କିନି ମୁଇଁ ଆପଣମାନଙ୍କୁ ସବୁବେଲେ କହୁଥିଲି ଫେସବୁକ୍ରୁ ମୋର୍ ପେମେଣ୍ଟ ଆସ୍ବା କହିକିରି, ତ ଏଇଥର ମୋର୍ ଫେସବୁକ୍ରୁ ପେମେଣ୍ଟ ଆସିଛି ଆଉ ମୁଇଁ ବହୁତ ଖୁସ୍ ଅଛେଁ। ଆଉ ଇଟା ବର୍ଷେକର୍ ମୋର୍ ମେହନତ ଥିଲା, ଯେନ୍ଟା କି ମୁଇଁ ମୋର୍ ଫେସବୁକ୍ରେ କରିଥିଲି। ବର୍ଷେ ପୁରା ମେହନତ ନାଇଁ କରି, ସତ୍ କହେବାର୍କେ ଗଲେ। ମୁଇଁ ଯେନ୍ ଦିନୁ ମାନେ ସୋସ୍ ତ ଭିଡିଓ ମାନେ ଛାଡୁଥିଲି, ବାକି ଯେନ୍ ଦିନୁ ମୁଇଁ ଜାନଲି କି ହଁ ନାଇଁ, ଇଥି ବି ଆମେ ଭିଡିଓ ଛାଡ଼ିକିରି, ଫଟୋ ଛାଡ଼ିକରି ମାନେ କିଛି ବି ଦୁଇ ପଇସା କମେଇ ପାରମା ବୋଲିକରି, ତ ସେଦିନୁ ମୁଇଁ ଟିକେ ଲାଗି ପଟି କରି ଧ୍ୟାନ ଦେଇକରି କଲି। ଆଉ ମୁଇଁ କରିଥିଲି ଏପ୍ରିଲ ମାସର୍ କେତେ ତାରିଖଟା କହି ନାଇଁ ପାରେ, 2023ରୁ ଷ୍ଟାର୍ଟ କରିଥିଲି ମୋର୍ ଫେସବୁକ୍। ହେତ୍କି ଦିନୁ ମାନେ କି ମୋର୍ ଫେସବୁକ୍ ଆଇଡିଟା ମନିଟାଇଜ୍ ହେଇଥିଲା। ଆଉ ହେତ୍କି ଦିନୁ ଏକା ଡଲାର ବନବାର୍ ଷ୍ଟାର୍ଟ ହେଇଥିଲା, କମ୍ ବେଶୀ କରି ହେନ୍ତା ବନୁଥିଲା। ବାକି ଯେନ୍ ଦିନ ମୁଇଁ ଲଗାତାର ଭିଡିଓ କଲି ନା, ଭିଡିଓରେ ଧ୍ୟାନ ଦେଲି ଟିକେ, ତ ସେଦିନୁ ଏକା ମୋର୍ ଟିକେ ବେଶୀ ବେଶୀ ଡଲାର ମାନେ ବନବାର୍କେ ଲାଗଲା। ଆଉ ମତେ ଆଉ ଟିକେ ବି ଇଣ୍ଟରେଷ୍ଟ ଲାଗଲା, ଚଲ କିଛି ତ ହଉଛେ। ଆମେ କିଛି ବି କାମ୍ କରସୁଁ ନା, ତ ପୁରା ବିଶ୍ୱାସ ହେବାର୍ କଥା ସେ କାମ୍ ଥି। ଆମେ ନା କହେସୁଁ କି ଶୁଇକିରି ସପନା ଦେଖବାର୍, ହେଟା କିଛି ଫାଲତୁ ସପନା ଥିସି। ବାକି ଯେନ୍ଟା ଆମେ ଖୋଲା ଆଖି ଥି ଦେଖସୁଁ ଆଉ ଯେନ୍ଟା କି ଆମେ ପୁରା କରସୁଁ ନା, ସେଟା ହିଁ ହଉଛେ ଆମର୍ ଅସଲି ସପନା। ଆଉ ହେ ସପନାକେ ଆମେ ପୁରା କରବାର୍ କି ପୁରା ଲାଗି ପଟିକିରି ସେଥି ଭିଡ଼ି ଯାଏସୁଁ। ଆଉ ମୁଇଁ ହେନ୍ତା, ମୁଇଁ ଯେନ୍ ବି କାମ୍ କରସି ନା ଆଏଜ୍ ତକ୍, ମାନେ ମୋର୍ ପୁରା ବିଶ୍ୱାସ ଥିସି କି ହଁ, ଇ କାମ୍ କରବି ମାନେ ଇଥିରେ କିଛି ନା କିଛି ମୁଇଁ ପାଏବି। ତ ହେଥିଲାଗି ବୋଲି କରସି, ମୁଇଁ ଫାଲତୁ କାମ୍ ନା କରେ। ଯେନ୍ତା କି ଲୋକ୍ ସୋଚ୍ ସୋଚ୍ ଫେସବୁକ୍ ମାନେ କାକାଟା ମାନେ ଦେଖୁଥିସନ୍ କି ହେଇ ନେଟ୍ ଖର୍ଚ୍ଚା କରବ, ଯଦି ଆମକୁ ହେଥି ଦୁଇ ପଇସା ଲାଭ୍ ହଉଛେ ବେଲେ ଆମେ ହେ ଜିନିଷ୍ କେ କାଏଁଜେ ନା କର୍ମା କହୁନ୍? ବେକାର୍ ବେକାର୍ ମାନେ ଦେଖ ବି, କାଏଁଜେ ଦେଖବାର୍ ଥି ବି ଆମର୍ ବହୁତ କିଛି ଫାଇଦା ହେସି। ଭିଡିଓ ମାନେ ଦେଖବ, ଫେସବୁକ୍ର କେତେଟା ମୋଟିଭେଟ୍ ମାନେ କଲା ବାଗିର୍ ଭିଡିଓ ମାନେ ବି ଛାଡ଼ିଥିସନ୍, ସେଟା ମାନେ ଦେଖବ ବେଲେ ବି ଲାଗ୍ସି କି ହଁ ନାଇଁ, ମୁଇଁ ବି କର୍ମି କହିକିରି। ତ ଭିଡିଓ ଦେଖବାର୍ ବି ବହୁତ ଜରୁରୀ ଏ, ତାର୍ ସାଙ୍ଗେ ଆମକୁ କାମ୍ ବି କରବାର୍ କଥା। ତ ହେନ୍ତା ଇନଷ୍ଟାଗ୍ରାମରେ ବି ଦେଖ, ମୁଇଁ ଇହାଦେ ଭିଡିଓ ମାନେ ଦଉଛେଁ, ବାକି ଇନଷ୍ଟାଗ୍ରାମରେ ମୁଇଁ କିଛି ଅର୍ନିଂ ନି ହେ କରେଁ। ହେନର୍ ଭିଡିଓ ମାନେ ମୋର୍ ଟିକେ ବେଶୀ ବେଶୀ ଯାଉଛେ, ବାକି କିନି ସେଥିରେ କାଣା ହେସି ନା, ପେମେଣ୍ଟ ନାଇଁ ମିଲେ। ସେଥିରେ ଖାଲି ଆମକୁ ଆଡଭର୍ଟାଇଜ୍ ମାନେ ମିଲବା କି କିଛି କିଛି ଏନ୍ତା ପେଡ୍ ପ୍ରମୋସନ୍ ମାନେ ମିଲବା। ତ ସେଟା ମୁଇଁ ଇହାଦେ ନି ହେ କରେଁ, ଯେବେ ବି କର୍ମି ଆପଣମାନଙ୍କର ସାଙ୍ଗେ ସିଓର ସେୟାର କର୍ମି। ଆଉ ଇନ ମୁଇଁ ଫେସବୁକ୍ର କିନି ଅର୍ନିଂ ଆପଣମାନକୁ ସେୟାର କରୁଛେଁ, କେତେ ପାଇଲି, କେତେ କାଣା। ଆପଣମାନେ ବି ଦେଖୁନ୍, ଆପଣମାନେ ବି ଯଦି ଫେସବୁକ୍ ଚଲାସନ୍ ବେଲେ ଆପଣମାନେ ବି ଚେଷ୍ଟା କରୁନ୍ କି ଏନ୍ତା ଛୋଟ୍ ଛୋଟ୍ ଭିଡିଓ ମାନେ, ଫଟୋ ମାନେ। ଆଉ ଫେସବୁକ୍ରେ ଗୁଟେ ବଢ଼ିଆ ଜିନିଷ୍ କାଣା କହେମି କେଁ, ଏଥିରେ ଆପଣମାନେ ଫଟୋ ବି ଛାଡ଼ିକରି ପଇସା କମେଇ ପାରବେ। ଲୋକ୍ 4000, 5000 ଲେଖା ଡଲାର ମାନେ କମଉଛନ୍, ମାନେ ଫଟୋ ଖାଲି ଛାଡ଼ି ଛାଡ଼ି କରି। ବେଲେ ଭାବୁନ୍ କେନ୍ତା ବଢ଼ିଆ ଜିନିଷ୍ ମାନେ ଆଏ ଯେ। ତ ହେନ୍ତା ବେଲେ କିନି ଆପଣମାନକୁ ଇନ ମୁଇଁ ସ୍କ୍ରିନସଟ୍ ଲଗେଇ ଦଉଛେଁ କି କେତେ ମୁଇଁ ପାଇଛେଁ, ଏଟା 102 ଡଲାର। ତ ଆପଣମାନେ ଏଟାକେ ଆମର ଇଣ୍ଡିଆନ୍ ରୁପିଜ୍ରେ କରବେ ବେଲେ ଇଟା 8500 ଟଙ୍କା ମତେ ମିଲିଛେ। ଆଉ ବର୍ଷେ ଥି ମିଲିଛେ, ବାକି ଇହାଦେ ମତେ ନା ମାନେ କାଣା କହେମି, ଇହାଦେ ତ ମୁଇଁ ରେଗୁଲାର ଅଛେଁ ମୋର୍ ଫେସବୁକ୍ରେ, ତ ମତେ ଲାଗୁଛେ 2 ମାସେ ତ କମ୍ ସେ କମ୍ ମିଲିଯିବା। ଆଉ 8000 ଟଙ୍କା ହେଲେ କାହୁଁ ହେଲା କହୁନ୍? ତ ହେଥିଲାଗି ଆଉ ଭଗବାନଙ୍କର କୃପା ଥିବା ଆଉ ମୋର୍ ମେହନତ ଯଦି ସଫଲ ହେବା, ଆପଣମାନଙ୍କର ସପୋର୍ଟ ଆଶୀର୍ବାଦ ହେବା ବେଲେ ମାସକ ମାସ ବି ଆସିପାରବା। ତ ହେନ୍ତା ଏ। ତ ଇନ ଦେଖୁନ୍, ମୋର୍ ରିଙ୍କି, ମୁଇଁ କଥାବାର୍ତ୍ତା, ମୁଇଁ ତାହାକେ ବତଉଥିଲି, ଏନ୍ତା ଏନ୍ତା ଏ, ତୁଇ ବି ତ ଛାଡୁଛୁ ଭିଡିଓ ମାନେ କାଁ କାଟା ମାନେ, ବାକି କିଛି ଫାଇଦା ନି, ତୁଇ କିଛି କାମ୍ ନା କରବାର୍, ଖାଲି ସୋଚ୍ ଛାଡ଼ି ଛାଡ଼ିକିରି ମାନେ ବେକାର ଧନ୍ଦା କରୁଛୁ, ଆଉ ମାନେ ଦୁଇ ପଇସା ଯେନ୍ତା କମାବି ହେନ୍ତାଟା ଟିକେ ଭାବ୍ ଟିକେ ବୋଲିକରି ତାହାକେ ମୁଇଁ ହେଟା ବୁଝଉଥିଲି। ବାକି ହେଇଟା ହେ, ଯାହାକେ ରୁଚି ଥିସି ନା, ସେ ହିଁ କରିପାରସି। ଯାହାକେ ରୁଚି ନାଇଁ ଥିବା, ଯେନ୍ତା ତୁମର ଇଣ୍ଟରେଷ୍ଟ ନାଇଁ ଥିବା କେନ୍ସି କାମ୍ ଥି, ଏନ୍ତା କାମ୍ ମାନକେ, ତ କେହି ବି ସେଥିରେ ସଫଲ ହେଇ ନାଇଁ ପାରେ, ମାନେ ସକ୍ସେସ୍ ହେଇ ନାଇଁ ପାରେ। ଯିଏ ଚାହେଁବା କି ହଁ ନାଇଁ, ମତେ ଇଟା କରବାର୍ ଅଛି, ଆଉ ସେଥି ତାର୍ ରୁଚି ଥିବା, ଇଣ୍ଟରେଷ୍ଟ ଥିବା ବେଲେ ଯାଇକରି ଜଣେ ଇ ସବୁ କାମକେ କରିପାରବା। ତ ହେନ୍ତା କଥା ହେ। ତ ଦେଖୁନ୍, ଇଟା ମୁଇଁ କାଁ କହେସନ୍ ଯେ ଶାଗ୍ ଭାଜବି, ତ ସେଥିଲାଗି ବୋଲିକରି ମୁଇଁ ଇନ ପିଆଜ୍ କାଟି ଦେଇଛେଁ ଆଉ ଶୁଖା ମିର୍ଚା ଟିକେ ଦେଇକରି କରବି। ଆଉ ଇନ ମୋର୍ ନାନୀ ଦାଦା ରେଡ଼ି ହଉଥିଲେ ଯିବାର୍ ଲାଗି, ତ ତାକର୍ ସାଙ୍ଗେ ବି ମୁଇଁ କଥାବାର୍ତ୍ତା ଲାଗୁଥିଲି। ଆଉ ମୋର୍ ଦାଦା କହୁଥିଲା କି ଯିବୁ, ଦେଖବୁ, ନାହେଲେ ହେବା ବେଲେ ଯିବୁ, ଆଇଛୁ ବେଲେ କହୁଥାଏ। ତ ମୁଇଁ ବି କହୁଥିଲି ତାକେ, ହଁ ଦେଖମା, ଯଦି ହେବା ବାଗିର୍ ହେଲେ, ଯଦି କେହି ବି ମାନେ ମୋର୍ କାକି ଯଦି ନା ଆସବେ ମୋର୍ ନିକେ, ଯଦି ଏକଲା ହେଇଯିମି ମୁଇଁ ବେଲେ ତ ଏକଲା ନାଇଁ ରହେ ଘରେ, ଏତେ ବଡ଼ ଘରେ ଏକଲା ଆଉ ରହେମି କେଁ ଛୁଆ ସାଙ୍ଗେ? ତ ଯଦି ସଭେ ଯିବେ ବେଲେ ମୁଇଁ ପଲେଇ ଯିମି, ଯଦି ମୋର୍ କାକି ନାଇଁ ଆଇବେ ବେଲେ କହିକିରି ମୁଇଁ କହୁଥିଲି। ତ ହେନ୍ତା। ତ ଇଟା ଦେଖୁନ୍, ଶାଗ୍ କେ କିନି ପହେଲା ଧୁଇକିରି ପଛେ କାଟବାର୍ କଥା, ବାକି ସବୁବେଲେ ମୁଇଁ ଗୁଟେ ଗଲତି କରିଦେସି, ପହେଲା କାଟିଦେସି, ପଛେ ଧୁଇସି, ଯେନ୍ଥିର୍ ଲାଗି କି ମତେ ଛାନବାର୍ କେ ଟିକେ ପ୍ରୋବ୍ଲେମ୍ ହେସି। ତାପରେ ମୁଇଁ ଚାହା ଛନାଥି ଛାନି ବସେଁ ସିଧା। ତ ଇଟା ଏନ୍ତା କରିକିରି ଦେଖୁନ୍ ବରଝି ଦେଲି ଆଉ ତାପରେ ଶାଗ୍ କେ ଭାଜି ଦେବି। ମୋର୍ ନାନୀ ପଖାଲ୍ ଖାଏଲା ବାସିଟା, ଆଉ ମୋର୍ ଦାଦା ବବରା ପିଠା ଚାରିଟା କି ପାଞ୍ଚଟା ଖାଏଲା ରେ ବୁଆ, ମୋଟା ମୋଟାଟା। ଆଉ ତାରପରେ ସେମାନେ 10-11, 10-11 ନେଇକା 9:30 ଆଡ଼କେ ଟ୍ରେନ୍ଟା ଥିଲା, ଲେଟ୍ରେ ଗଲା, ତ ତେହେର ବାହାରିକିରି ଇଟା ପଲଉଛନ୍। ଦେଖୁନ୍, ଚଷମା ଚୁଷମି ଭିଡ଼ି ଭୁଡ଼ା କରିକି। ଏତ୍କି ଖରା ଥି ବାବା, ଯେନ୍ ଖରା ଯେ ନା କହୁନ, ଘରୁ ବାହାରବାର୍ କେ ଟିକେ ମନ୍ ନା କରବାର୍। ଏମାନେ ଇହାଦେ ଦିନ ଭରିଆ ରାଉରକେଲାନ ବସିଥିବେ ଯେ ବସିଥିବେ, ବେଲ୍ ବୁଡ଼ଲେ ଯାଇକିରି ସେ ତାକର୍ ଗାଡ଼ିଟା ଆଏବା, ଆଉ ବେଲ୍ ବୁଡ଼ଲେ ଘର୍ ପହଞ୍ଚିବେ, ରାଏତ୍ ହେଇଯିବା। ତ ହେନ୍ତା ବହୁତ ପ୍ରୋବ୍ଲେମ୍ ହେସି ଜାନା ଆନା। ବୁଢ଼ା ବୁଢ଼ୀ ଆଚ୍ଛା ପାରୁଛନ୍ କହେସି ମୁଇଁ। ମତେ ତ କେନ୍କି ଗୁଟେ ଯାଇ ଖରା ଥି ବେଲେ କିନି ଏତ୍କି ମାନେ କଡ଼ା ଲାଗି ଯାଏସି ଯେ ବୁଆ ନା କହନ। ଆଉ ଇହାଦେ ନତପା ଫିର୍ ଲାଗିଛି, କେନ୍ତା ଖରା ଦଉଛି ଯେ ବୁଆ ଆଗୁ। ଯେତେ କୁଲର୍ ଧୁକା, ଯେତେ AC ଧୁକା, କିଛି କିଛି ଭଲ୍ ନାଇଁ ଲାଗବାର୍। କୁଲର୍ ଧୁକା ତ ବିଲକୁଲ ଭି ଭଲ୍ ନାଇଁ ଲାଗବାର୍, ପାଏନ୍ ଚଲାଲାଟା ବି ଜନା ନାଇଁ ପଡ଼ବାର୍, ସବୁବେଲେ ଖାଲି ତପଲା ଭାବ୍ ବାହାରୁଛେ। ତ ହେନ୍ତା ପ୍ରୋବ୍ଲେମ୍ ମାନେ ଚାଲିଛେ। ଆଉ କାଏଲ୍କା ଗୁଟେ ମତେ କମେଣ୍ଟଟେ ଆସିଥିଲା, ମୋର୍ କମେଣ୍ଟ ମାନେ ତ ଅଫ୍ ହେଇଯାଉଛେ ବେଲେ କମ୍ୟୁନିଟିରେ ପ୍ରାୟ ଲୋକ୍ ମତେ କମେଣ୍ଟ ମାନେ କରୁଛନ୍। ଜଣେ କହୁଥିଲା କି ତମେ ତମର୍ ମା ଘରେ ଅଛ ଯେ ତୁମର୍ କେତେ ଦିନ ତକ୍ ଥିବ ତୁମର୍ ଘରକେ ଯାତ କିନି ବୋଲି। ତ ଦେଖ, ମୁଇଁ ମୋର୍ ମା ଘରେ ରହି ନାଇଁ ପାରେ କେଁ କହୁନ୍? ଏନ୍ତା ପ୍ରୋବ୍ଲେମ୍ରେ ତ ପ୍ରାୟ ଲୋକ୍ ମା ଘରେ ରହେସନ୍ ବି କେତେ ଲୋକ୍, କେତେ ଲୋକ୍ ଶାଶ୍ ଘରେ ବି ରହେସନ୍। ତ ଯଦି ମୁଇଁ ମୋର୍ ମା ଘରେ ରହିଲି ବେଲେ ପ୍ରୋବ୍ଲେମ୍ କାଣା ଅଛି କହୁନ୍ ଯେ ଆପଣମାନେ ମତେ ଏନ୍ତା କହୁଛନ୍? ମୁଇଁ ନାଇଁ ପାରଲି, ମତେ ନାଇଁ ପାରେ ବାଗିର୍ ଲାଗଲା, ହେଥିଲାଗି ମୁଇଁ ଆମର୍ ଘରକେ ଆସ୍ଲି, ଆମର୍ ଘରେ ରହେଲି। ଆଉ ଏଖେନ୍ ରହେମି ବି କେତେ ଦିନ, ଆଉ ସବୁଦିନ ଥୋଡ଼େ ନା ରହିଯିମି। ମା ଘରଟା ମା ଘରେ, ଶାଶ୍ ଘରଟା ଶାଶ୍ ଘରେ। ମା ଘରେ ସବୁଦିନେ ମୋର୍ ଦିନ ନାଇଁ ଯାଏ, ଶାଶ୍ ଘରେ ହିଁ ଯିବା। ବାକି ଇହାଦେ ମତେ ଟିକେ ନାଇଁ ଭଲ୍ ଲାଗବାର୍, ମୋର୍ ଦେହେ ମାନେ ସୁଖ୍ ନାଇଁ ଲାଗବାର୍। ତ ଇହାଦେ ଯେତ୍କି ଦିନ ତକ୍ ମତେ ଟିକେ ଭଲ୍ ଲାଗବା, ହେତ୍କି ଦିନ ତକ୍ ମୁଇଁ ଇନ ରହେମି। ତାର୍ପରେ ଯାଇକିରି ମୁଇଁ ମୋର୍ ଶାଶ୍ ଘରକେ ଯିମି। ତ ହେଇଟା ତ ମୋର୍ କମେଣ୍ଟ ମାନେ ଅଫ୍ ବି ହେଇଯାଉଛେ, ଆଉ ମୁଇଁ କେତେଟା ଭିଡ଼ିଓର କମେଣ୍ଟ ମାନେ ଅଫ୍ ବି କରିଦଉଛେଁ। କାଁଜେ କହୁନ୍ ତ, ମୁଇଁ ତ ଶାନ୍ତି ଥି ଟିକେ ରହେମି ବୋଲିକରି ଆସିଛେଁ। ଆଉ ଇନେ ଆସ୍ଲା ପରେ ଯଦି ମତେ କମେଣ୍ଟ କରି କରି ଲୋକ୍ ପରେଶାନ କରବାର୍ କେ ଚାହେଁସନ୍ ନା, କେତେଟା ଲୋକ୍ କହ, ସଭେ ତ ନାଇଁ, ସଭେ ପ୍ରାୟ ଲୋକ୍ ବୁଝସନ୍ ମତେ କି ହଁ, ଦିଦି ଏନ୍ତା ଲାଗୁଥିଲା କି ଦିଦିର ଏନ୍ତା ପ୍ରୋବ୍ଲେମ୍ ହେଲା ଯେ ସେ ଗଲେ କି ରହେଲେ ବୋଲି। ପ୍ରାୟ ଲୋକ୍ ତ କହେସନ୍ ତୁମର୍ ମା ଘରକେ ଯ ରହେବ କହିକିରି। ତ ହେନ୍ତା ବେଲେ କିନି ମାନେ ମୁଇଁ କେତେଟା କମେଣ୍ଟ ଅଫ୍ ବି କରିଦେସିଁ କି କାଁଜେ ବେକାର କମେଣ୍ଟ ଆସ୍ବା, ଇ ଲୋକର୍ ମନ୍ ଫିର୍ ଅସୁଖ ହେବା। ହେନ୍ତା ବି ଟାଇମ୍ରେ ବିଲକୁଲ ବି ଭଲ୍ ନାଇଁ ଲାଗବାର୍। କେନ୍ କଥାଟେ ଶୁନିଦେବ ନା ବେଲେ ଘାଏକେ ଚିଡ଼ଚିଡ଼ା ଲାଗିଯାଉଛେ, ମାନେ ରିସ୍ମି ଲାଗିଯାଉଛେ। ଇ ଟାଇମ୍ରେ ହେଟା ବି ଗୁଟେ ସିମ୍ପଟମ୍ ଆଏ ବାଗିର୍ ଲାଗ୍ସି ମତେ ଚିଡ଼ଚିଡ଼ାପନ୍ଟା ପ୍ରେଗନେନ୍ସି ଟାଇମ୍ରେ। ତ ହେନ୍ତା ଲାଗୁଛେ, ହେଥିର୍ଲାଗି ବୋଲିକରି ନା ମୁଇଁ କମେଣ୍ଟକେ ନା ପଢ଼ବାର୍ କି କାହାରିର୍ କମେଣ୍ଟ ବି ମୁଇଁ କାଁ କହେସନ୍ ଯେ ଇଟା, ଅଫ୍ କରିଦଉଛେଁ ଭିଡ଼ିଓର କମେଣ୍ଟ ମାନେ। ଇ ଭିଡ଼ିଓଟା ଥିଲା ନେକ୍ସଟ ଡେର ଭିଡ଼ିଓ। ତ ଇନ କିନି, କାଏଲ୍ ତ ଦେଖିଲେ ଆପଣମାନେ ମୋର୍ ନାନୀ ଦାଦା ପଲାଲେ, ତ ଇନ ନେକ୍ସଟ ଡେର ଭିଡ଼ିଓ ଥିଲା। ମୋର୍ ମା ସକାଲୁ ଇଟା ଚୁଇଲ୍ ଜାଲିକିରି ଇଟା ପଖାଲ୍ ଉତରାଲାନ ଦେଖୁନ୍, ଆଉ ମତେ କହେଲା ଯେ ଶାଗ୍କେ କାଟିଦେ। ଇଟା ଭାଜି ଶାଗ୍ ଏ, ଆମର୍ ଇ ପାଖର୍ ବାଇ ଗୁଟେ ଆନି ଦେଇଥିଲା ଶାଗ୍ ଭାଜବ କହିକିରି, ତାକର୍ ବାରି କେତନି କେତେ ହେଇଛେ। ତାର୍ ପରେ ମୁଇଁ ଇନ କିନି ଆଲୁ ବହରିଥିଲି, ଉଇଲ୍ ଆଲୁ, ଆଉ ତାର୍ ପରେ ମୋର୍ ମା ଆନି ଦେଇଥିଲା କରଲା। ତ ମତେ କହେଲା କରଲା ଭଜା କରବୁ କହିକିରି, ତ ମୁଇଁ କରଲା ଆଉ କିନି ଆଲୁକେ ବି କାଟି ଦେଇଛେଁ। ଆଉ ଇଟା ଅଗଲିଲା ଆଲୁଟା ଏ। ଆଉ ତାର୍ ପରେ ଲେସୁନ୍ ଆଉ ପିଆଜ୍ ଦୁହିଟା ଦେବୁ କହେଲା ମା ଶାଗ୍ ଥି। ଲେସୁନ୍ ପିଆଜ୍ ଦୁହିଟା ଦେବୁ ବେଲେ ଯାଇକିରି ଶାଗ୍ଟା ଭଲ୍ ଲାଗ୍ସି। ଆଉ ଅଗବା ପିଆଜ୍ ନାଇଁ ଦେବୁ ବଏଲା। ତ ମୁଇଁ ଦୁହିଟାକେ ଚତରେଇଛେଁ, ଲେସୁନ୍ ବି ଚତରେଇଛେଁ, ପିଆଜ୍ ବି ଚତରେଇଛେଁ। ତେଲ୍ ସରିଯାଇଥିଲା, ତେଲ୍‌କେ ବହରାଲି ଇଟା ଦେଖୁନ୍, ଆଉ ତେଲ୍‌କେ ଢାଲି ଦଉଛେଁ ଡବାରେ। ଆଉ ମୋର୍ ମା ଘରେ କେତେ ତେଲ୍ ଖାଏସନ୍ ଯେ ତାର୍ ଠିକ୍ ନାଇଁ ନ ରେ ବୁଆ। ଆମର୍ ଘରେ ଦେଖ, ଆମେ ବେଶୀ ସେ ବେଶୀ ଦେଖ, ଦୁଇ ଲୋକ୍, ତିନ୍ ଲୋକ୍ ଅଛୁଁ କହ, କେବେ ଲୋକ୍ ବାକ୍ ଆସ୍ଲେ ବି କିନି, ଯେବେ ବି ଆସ୍ଲେ ବେଶୀ ସେ ବେଶୀ 2.5 ଲିଟର୍ ନାହେଲେ 3 ଲିଟର୍ ଭିତରେ ହେସି। ଆଉ ମୋର୍ ମା ଘରେ ତ କି ଜାନେ 5 ଲିଟର୍ କେତେ ଖାଉଥିବେ ମାସ୍କ, ମାନେ ହେତ୍କିରି ତେଲ୍ ମାନେ ୟୁଜ୍ କରୁଛନ୍, ଘାଏକି ଘାଏକି ସରିଯାଉଛେ ତାକର୍ ତେଲ୍‌ଟା। ବେଲେ ମୋର୍ ମା'କେ କହୁଥିଲି, ମା ଟିକେ ଜାନିକରି ତେଲ୍‌କେ ଖାଏବା, ଯେତେ ତେତେ ତେଲ୍ ଖାଏଲେ ବି ଭଲ୍ ନୁହେଁ କିନି। ଦେହେ ମାନେ ଫିର୍ ଦେଖ ତାକର୍ ଅସୁସ୍ଥ ଅଛେ, ବିଲକୁଲ୍ ବି କାହାକେ ଭଲ୍ ନାଇଁ ଲାଗ୍ବା। ଆଉ ଇଆଡ଼େ ତେଲ୍ ଗୁର୍ଦୁ ଲେଖା, ଆଉ ତେଲ୍ ବି ଯଦି ଖାଏବ ବେଲେ ଭଲ୍ ତେଲ୍ ଟିକେ ଖାଏବ। ଦେଖୁନ୍ କ୍ରିଷ୍ଣା ଆମର୍ ଗାଧି ବୁଡ଼ି ସାରଲାନ, ପାପା ବି ଖାଏଲାନ। ହଁ ଦେଖ, ଗାଇଜ୍ ମାନେ କାଁ କହୁଛନ୍? ଓହୋ ରେ, କାକି ଦେଖ ବାପରେ। ଚାଲ ଫୋନ୍ ଚାର୍ଜ କର୍ମା, କାକି ଦେଖବୁ। ଆମର୍ ଶାଗ ଇନ ବଚିଛେ। ହଁ, ଚାଲ, ଚାଲ, ଚାଲ।